ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କ କୃପାରୁ ସମସ୍ତେ ଭଲରେ ଥିବେ ଆଉ ଖୁସିରେ ବି ଥିବେ। ଆଜି ଦିନ ହେଇଗଲାନ 9 ହେବାର ଆଉ ତାରିଖ ହେଇଗଲାନ 25 ତାରିଖ। ଆଜି ହଉଛେ ଦଶହରା ମାସ ଉଆଁସ, ଯେନ୍ଟା କି ଆଜି ଧବଲମୁଖୀ ହେବେ ମା ସମଲେଇ। ତ ସବୁଦିନ ତ ଲାଲ୍ ଦିଶୁଥିସନ୍, ଆଜି ଧଲା ହେବେ। ତ ଚାଲୁନ୍ ଦେଖି ଯିମା, ଆପଣମାନଙ୍କୁ ବି ଟିକେ ଦେଖି ଆନମି ଧବଲମୁଖୀ ମା ସମଲେଇଙ୍କୁ ଟିକେ। ଯେତେ ବି ମୋର୍ ଚ୍ୟାନେଲ୍ରେ ଜୁଡ଼ିଛନ୍ ନୂଆ ପୁରୁଣା, ସମସ୍ତଙ୍କୁ ସ୍ୱାଗତ। ଆଉ ଛୁଆମାନେ ସମସ୍ତେ ପଢ଼ି ଗଲେନ। ତ ଏତେ ଟିକେ ଭିଡ଼ ଅଛନ୍ ନାଇଁ କହନ। ତ ସକାଲୁ ଭିଡ଼ ଅଛନ୍, ଏତେ ବେଲେ ଟିକେ ଗାଧୁଆ ପିଆ ଆମର ସମସ୍ତଙ୍କର ସରଲାନ। ଆଉ ଆମେ ବାହାରି ପଡ଼ିଛୁଁ। ଆଉ ମୋର୍ ଭାଇ ଘରେ ବି ଆଜି ଆଇଛନ୍, ତ ସେମାନେ ବି ସାମାନ ନେବାର ଅଛି ତାର୍। ତ ସେ ସାମାନ ସୁମାନ ନେଇଯାଇଛେ, ଆସିଲେ ଖୁଆ ପିଆ କରବା। ତ ଆମେ ଚାଲୁନ୍ ବୁଲିକି ଟିକେ ପଲେଇ ଆସ୍ମା। ଆଉ ଭିଡ଼ିଓଟା କଣ୍ଟିନ୍ୟୁ କରୁଥିମା। ତ ଆମେ ପହଞ୍ଚି ଆସ୍ଲୁନ ମା ସମଲେଇଙ୍କର ମନ୍ଦିର୍। ଆଜି ହଉଛେ ମହାଲୟାଟା ଉଆଁସ, ତ ଦଶହରା ମାସର ଉଆଁସ ମହାଲୟା। ତ ଆଜି ମା ହେବେ ଧବଲମୁଖୀ, ଯେନ୍ଟା କି ବରଷଟାକ ଥରେ ହେସନ୍ ଧବଲମୁଖୀ, ବାକି ସବୁଦିନ ଲାଲ୍ ଦିଶୁଥିସନ୍। ତ ଏତେ ଭିଡ଼ ଯେ ନାଇଁ କହନ, ସକାଲୁ ବହୁତ୍ରେ ଭିଡ଼ ଲାଗିଥିଲେ, ଯେନ୍ଟା ଲାଇନ୍ ଲାଗିଥିଲେ। ଆର୍ ସେତେବେଲେ ନାନୀମାନେ ଆସିଥିଲେ, ତ ବତି ଜାଲି କରି ନଡ଼ିଆ ଚଢ଼େଇ କରି ସେମାନେ ଯାଇଥିଲେ। ବାକି ଆମେ ଆଇଛୁଁ ଇଟା 1:30 କି 2:30 ବଜେ ଆଜି ଆସିଛୁଁ। ଆଉ ଇନେ ଇଥର ନେ ନବରାତ୍ରର ଅଖଣ୍ଡ ନାଇଁ ଜାଲବା, ସେଟା ବନ୍ଦ କରିଦେଇଛନ୍। ଆର୍ 2-2.5 ବରଷ ତକ୍ ଯେନ୍ କାଲେ ବନ୍ଦ ହେଇଥିଲା ମନ୍ଦିରଟା, ଇଥର ବହୁତ୍ରେ ଭିଡ଼ ହେଇଛନ୍। ଦେଖୁନ୍, ଭିତରେ ବି ବହୁତ୍ଟେ ଭିଡ଼। ନାଇଁ ହେଲେ ଆମେ ଏତେବେଲେ ଆଏସୁଁ 2:30 ବଜେ ଯେନେ, ସବୁଦିନ ଏନ୍ତା ମେଲା ହେଇଥିସି, କିହେ ବି ନାଇଁ ଥାନ୍, ହେନ୍ତା ଗୁଟେ ଗୁଟେ କାଣା କେନୁ କେନ୍ତା ଥିସନ୍, ନାଇଁ ହେଲେ ସବୁଆଡ଼େ ପୁରା ମେଲା ହେଇଥିସି। ବାକି ଇଥର ବହୁତ୍ରେ ଭିଡ଼ ହେଇଛନ୍। ଆଉ ଇ ବର୍ଷ ଥରେ ନ ହେସନ୍ ମା ଧବଲମୁଖୀ, ବର୍ଷଟାକ ଥରେ ନ ହେସନ୍। ତ ସମସ୍ତଙ୍କର ଇଚ୍ଛା ଲାଗ୍ସି ଦେଖି ଆସ୍ବାର୍ କେ, ମନ୍ ବି ଲାଗ୍ସି। ଗାଁ ଗାଁରୁ ବି ଆଉଛନ୍ ଲୋକ୍, ଟେମ୍ପୁ ମାନେ ଭଡ଼ା କରି କରି ଦେଖି ଆଉଛନ୍। ଆଖେ ପାଖେ ଯେନ୍ ମାନେ ଅଛନ୍, ମା ସମଲେଇଙ୍କୁ ବର୍ଷକ ଥରେ ତ ଦର୍ଶନ କରିଥିବାର୍ କଥା। ଆଉ ବହୁତ ବଢ଼ିଆ ଲାଗୁଛେ ମନ୍ଦିରଟା, ବହୁତ ସୁନ୍ଦର ସଜେଇଛନ୍ ବି, ଭଲ୍ ଲାଗ୍ସି। ଏନ୍ତା ନିକେ ଆସ୍ବ ତ ଯିବାର୍ କେ ମନ୍ ବି ନାଇଁ ଲାଗେ। ଆଉ ବହୁତ ତାମାନେ ଖୁସ୍ ଲାଗି ଯାଏସି। ଆର୍ କେତେଟେ ଜାକ୍ ଜମକ୍ ଇହାଛିନି ବଲାଙ୍ଗୀର୍ ନେ, ସବୁଆଡ଼େ ପୁରା ଗଜ୍ ଗଜ୍ ଯାଉଛେ। ଆର୍ ସବୁଆଡ଼େ ଖୁସି ଦେଖବାର୍ କେ ବି ମିଲୁଛେ, ଯେନ୍ 2-2.5 ବରଷ ବନ୍ଦ ହେଇଯାଇଥିଲା। ଇହାଛିନି ସବୁ ଝିଅ ବହନୀ ସମସ୍ତଙ୍କର୍ ମନ୍ ଖୁସ୍ ବି ଅଛେ, ସମସ୍ତେ ସବୁଆଡ଼େ ଦର୍ଶନ କରି ଯାଇ ବି ପାରବେ। ସବୁ ଆଡ଼େ ନବରାତ୍ର ମାନେ ଆରମ୍ଭ ହେଇଗଲାନ। ଆଉ ଦେଖୁନ୍, ସମଲେଇ ମନ୍ଦିର୍ ଯେନ୍ କୁଆଁଟେ ଅଛେ ବୋଲେ ମୁଇଁ ଭିଡ଼ିଓ ମାନଙ୍କୁ କହେସିଁ, ହେଲେ ଦେଖେଇ ନାଇଁ ପାରେ, ତ ଆଜି ଆପଣମାନଙ୍କୁ ଦେଖେଇ ଦଉଛେଁ। ଦେଖୁନ୍, କଇଁଛ ମାନେ ଅଛନ୍ ଭିତରେ, ଯେନ୍ଟା କି 10ଟା କି 15ଟା କଇଁଛ ଅଛନ୍। ତ ଲୋକ୍ ଇନେ ସମସ୍ତେ ଲିଆ ଦଉଛନ୍ ତାହାଙ୍କୁ, ଆର୍ ଦେଖଲେ ଭଲ୍ ବଲସନ୍ ତ କଇଁଛକେ। ତ ଆମେ ବି ଟିକେ ଦେଖି ପକାଲୁ କଇଁଛକେ। ଆଉ ଦେଖୁନ୍, ଇନୁ ଆମେ ଯିମୁ ଦୁର୍ଗା ମନ୍ଦିର୍ କେ, ଆଉ ସେନେ ବି ଟିକେ ଦର୍ଶନ କରିଦେମୁ। ଆସିଛୁଁ ଯେନ୍ କାଲେ, ସେନେ ବି ଟିକେ ଦର୍ଶନ କରିଦେମୁ। ଆଉ କେତେଟେ ଭିକାରୀ ଦେଖୁନ୍, ଏତେ ବେଲୁ ଲାଇନ୍ ଲାଗିଛନ୍। ତ ଦୁହି ଆଡ଼େ, ଦୁହି ସାଇଡ଼୍ ରେ ଏନ୍ତା ଲାଇନ୍ ଲାଗିଥିସନ୍, ସବୁ ମଙ୍ଗଳବାର କେ ଲାଗିଥିସନ୍। ନାକି ଆଇଛୁଁ ତ ଯାଉଁ ଦୁର୍ଗା ମନ୍ଦିର୍ କେ ଟିକେ ବି ଆପଣମାନଙ୍କୁ ବୁଲେଇ ଆନମି, ଆମେ ବି ଟିକେ ଦର୍ଶନ କରିଦେମୁ। ଆର୍ ମୁଇଁ ତ ହଁ, ଥରେ ଗୁଟେ ବରଷ ଯାଇଥିଲି ଦୁର୍ଗା ମନ୍ଦିର୍ କେ, ବାକି କେନ୍ସି ଥର ନାଇଁ ଯିବା। ତ ହେନ୍ତା ହେସି, ଇନକେ ଆସିଲେ ନେ ସେନକେ ଆଉ ଯିବାର୍ କେ ଟାଇମ୍ ନାଇଁ ହୁଏ, ଟିକେ ଡେରି ହେଇଯାଏସି, ଆର୍ ସେନେ ଫେର୍ ଲାଇନ୍ ଲାଗିଥିସନ୍, ତ ସେଥିର୍ଲାଗି ବି ଡେରି ହେସି। ତ ନାଇଁ ଯାଇ, ତ ଇଥର ଭାବିଛୁଁ ଯିମୁ ବୋଲିକରି। ଆଉ ଚାଲୁନ୍, ଥରେ ଥରେ କରି ଆମେ ଆସୁଛୁଁ ମୋଟର୍ ସାଇକେଲରେ, ଯେନ୍ଟା କି ଆମେ ଗଲେ ଫେର୍ ସେ ମୋର୍ ଭଞ୍ଜା ବହଘରେ ଆଇବେ, ତ ହେନ୍ତା ଆସୁଛୁଁ ଯାଉଛୁଁ। ଆଉ ଇଟା ଦେଖୁନ୍, ଭଟାରଟା ବହୁତ ସୁନ୍ଦର ଦିଶୁଛନ୍, ଆଜି ସଜେଇଛନ୍ ଯେ ସବୁଆଡ଼େ ପୁରା ଗେଟ୍ ମାନେ ସଜେଇଛନ୍। ଆର୍ ବଲାଙ୍ଗୀରରେ ତ ହେନ୍ତା ସଜା ବଜା ସବୁ କିଛି ହେସି, ଆପଣମାନେ ଦେଖୁଥିବେ ସବୁ ବିଶ୍ୱକର୍ମା ପୂଜା କେଁ, ଗଣେଶ ପୂଜା କେଁ। ଆଉ ଇଟା ତ ମା ସମଲେଇଙ୍କ, ଯେନ୍ଟା କି ଆମର୍ ଇଷ୍ଟ ଦେବୀ ମା ସମଲେଇ ହଉଛନ୍, ତ ସେଟା ଛାଡ଼ବେ କେଁ। ତ ସେଟା ବି ବହୁତ ବଢ଼ିଆ ସେ ଦେଖୁନ୍ ସଜେଇଛନ୍ ଗେଟ୍ କେ, ଟିକେ ଆପଣମାନେ ଦେଖିଦଉନ୍ କେନ୍ତା ସୁନ୍ଦର ସଜେଇଛନ୍ ଯେ। ଆଉ ଚାଲୁନ୍, ଆମେ କାଣା ହେଇଛେ କି ଆଜିକା ଯିମୁ ନାଇଁ ଯିମୁ ହଉଥିଲୁ, ବାକି ମୁଇଁ ଚାଲ ବୋଲଛେଁ, ଦେଖିକିରି ଆସ୍ମା ବୋଲଛେଁ। ତ ଦେଖୁନ୍, ଦୁର୍ଗା ମନ୍ଦିର୍ କେ ଆସ୍ଲା କି ଗେଟ୍ ମାନେ ସବୁ ବନ୍ଦ ହେଇଛେ। ତ ଇନେ ଟିକେ ଆମେ ଅଟକିଲୁ, ତାର୍ ମାନେ ଯଦି ଗେଟ୍ ଖୁଲବେ ତ ଟିକେ ଦର୍ଶନ କରି କରି ଯିମୁ ବୋଲି ଭାବଲୁ। ଆର୍ ଟିକେ ଠିଆଡ଼ିଛୁଁ, ମିନିଟ୍ କି 2 ମିନିଟ୍ ନ ଠିଆଡ଼ିଛୁଁ, ତାପରେ ଗେଟ୍ ମାନେ ସବ୍ ଖୁଲଲେ। ଆର୍ କେତେଟେ ଆସିକରି ବସିଥିଲେ ବି ଦେଖୁନ୍, ଗାଁ ମାନକୁ ଆସିଥିଲେ, ଯେନ୍ ମାନେ ଟେମ୍ପୁ ମାନକୁ ଆସିଥିଲେ ନେ, ସେମାନେ ବସିଥିଲେ। ଆଉ ଇଟା ନବରାତ୍ର ଲାଗି ସବୁଆଡ଼େ ଦେଖୁନ୍ ସଜେଇଛନ୍, ଯେନ୍ଟା କି ହୋମ ହେବା ନବରାତ୍ରରେ। ଆଉ ଇନେ ହିଁ ଅଖଣ୍ଡ ଜାଲବେ ଯେନ୍ ମାନେ, ସେମାନେ ଇନେ ନାଁ ଲେଖେଇ ପାରବେ। ଆଉ ସେନେ ବି ଆଜ୍ଞା ମାନେ, ସାର୍ ମାନେ ବସିଥିଲେ କି ସେମାନେ, ଯାର୍ ମନ୍ ଲାଗ୍ବା ସେମାନେ ପଇସା ଦେବେ ସେନୁ ଆଉ ନାଁ ମାନେ ଲେଖେଇ କରବେ। ତ ହେନ୍ତା କରୁଥିଲେ। ଆଉ ଇଟା ଦେଖୁନ୍, ମା ଦୁର୍ଗା କେନ୍ତା ସୁନ୍ଦର ଦିଶୁଛନ୍, ପୁରା ବହୁତ ସୁନ୍ଦର ଦିଶୁଛନ୍ ଧବଲମୁଖୀ ବେଶରେ। ସବୁଦିନ ତ ଆମେ ଦେଖୁଛୁଁ ସାଧା। ଆଉ ଇ ମନ୍ଦିରଟା କାଣା ହେସି କି, ଟିକେ ଫ୍ରି ଲାଗ୍ସି, ବହୁତ୍‌ଟେ ଜାଗା ଅଛେ ଆର୍ ବହୁତ ସୁନ୍ଦର ଦିଶୁଥିସି ବଲାଙ୍ଗୀରର ଦୁର୍ଗା ମନ୍ଦିର, ଯେନ୍ଟା କି ପୁରା ଡେଙ୍ଗାରେ ଅଛେ, ସବୁଆଡ଼େ କଲର୍ ମରା ହେଇଛେ। ଇହାଛିନି ମାଙ୍କ ତିହାର, ତାଙ୍କର୍ ଦିନ୍ ଆଜି, ତ ବହୁତ ବଢ଼ିଆ ଦିଶୁଛନ୍ ମା ଦୁର୍ଗା। ଆଉ ଇଆଡ଼େ ଦେଖୁନ୍, ଯେନ୍ ଲଗେଇଛନ୍ ନୋଟିସ୍, ସେଟା ମାନେ ସମସ୍ତେ ଯେନେ ବସିକି ନାଁ ମାନେ ଲେଖଉଛନ୍। ଆଉ ଇଟା ସବୁ ମାର୍ବଲର ମୂର୍ତ୍ତି ମାନେ ତ ବହୁତ ସୁନ୍ଦର ଦିଶୁଛନ୍, ଯେନ୍ଟା ପାର୍ଶ୍ୱ ଦେବା ଦେବୀ ମାନେ ଯେତେ ବି ଦେବୀ ଅଛନ୍, ଏ ସମସ୍ତଙ୍କୁ ତାମାନେ କଲର୍ ମାନେ କରିଛନ୍। ଆର୍ ବହୁତ ସୁନ୍ଦର ବି ଦିଶୁଥିସନ୍, ଭଲ୍ ଲାଗ୍ସି ଇନକେ ଆସ୍ଲେ ବି ଘାଏ। ତ ସମଲେଇ ମନ୍ଦିରେ କାଣା ହେସି କି ଟିକେ ବସବାର୍ କେ ଜାଗା ନାଇଁ ଥାଏ, ଆର୍ ସେନେ ବସିଦେବେ ତ ଦୁଇ ଲାଇନ୍ ପୁରା ବସିଦେସନ୍। ଆଉ ଇନକେ ଆସ୍ଲେ କାଣା ହେସି କି ସବୁଆଡ଼େ ଫ୍ରି ସେ ବସି ପାରବ, ଦୁଇ ସାଇଡ଼୍ରେ ଜାଗା ବି ଅଛେ ଆଉ ଭିତରେ ବି ଅଛେ। ଯଦି ତୁମେ 5-10 ମିନିଟ୍ ବସ୍ବ ତ ଭଲ୍ ଲାଗ୍ସି ମନ୍ଦିର୍କେ ଆସ୍ବ ବେଲେ। ଆଉ ଯେନ୍ ମନ୍ଦିର୍ ଗଲେ ନେ ବସ୍ବ ଟିକେ 5-10 ମିନିଟ୍ ତ ବହୁତ ଭଲ୍ ଲାଗ୍ସି। ହେନ୍ତା ହେଇଛେ। ଆଉ କାଣା ହେଇଛେ, ଆଜି ମୋର୍ ଭାଇ ଫେର୍ ଆମକୁ ନେଇ ଆସିଛେ, ତ ସେ ଦଶହରା ମାସ ଲାଗି ସେ ନେଇ ଆସିଛେ, ତ ତାହା ଲାଗି ଫେର୍ ମୋର୍ ମନ୍ଟା ଥିଲା, କାଁ ଥିଲେ କି ଫେର୍ ଆସ୍ବା ସେ ଫେର୍ ଯିବା ଘରକେ, ତ ନାଇଁ ଆସିଥାଇ ତାଲି। ତ ମୁଇଁ ତାହାକେ ଫୋନ୍ କରୁଥିଲି ଆଉ ଆମେ ଦର୍ଶନ ଦୁର୍ଶନା କଲୁ, ଆଉ ତାପରେ ଯାଇକିରି ଆମେ ଘରକେ ଯିମୁ। ତାହାକେ ବି ଆଇଛୁ ତ ଟିକେ ଦର୍ଶନ କରିଦେବେ ବୋଇଲେ, ତ ସେ ଦର୍ଶନ କରି ଯାଇଥିଲା। ଦେଖୁନ୍, ସବୁ ସାମାନ ପତର ଆନିକି ରଖିଦେଇଛେ ଘରେ। ଆଉ ଆସ୍ବା ନାଇଁ ତାଲି, ଆମେ ଆସି ଆସ୍ଲୁନ। ତାପରେ ସେ ଯିବା ସନ୍ଧ୍ୟା 5 ବଜେ ଆଡ଼େ। ତ ଇହାଚିନି ଆମେ ଆସ୍ଲୁନ ଘରକେ, ଆର୍ ମୋର୍ ଭାଇ ଆସ୍ବାନ ବୋଲିକରି ଆମେ ପଲେଇ ଆସ୍ଲୁ ଜଲ୍ଦି ଜଲ୍ଦି ଟିକେ। ବେଲେ ସେ ନାଇଁ ଆସ୍ବା ତାଲି, ଆଉ ମାର୍କେଟ କରି ଯାଇଛେ, ଆମେ ସବୁ ରଖିଛେ, ମୁଇଁ କ୍ୟାମେରା କରି ଆପଣମାନଙ୍କୁ ଯେନ୍ଟା ଦେଖାଲି। ତ ଚାଲୁନ୍, ରନ୍ଧାବଢ଼ା ଷ୍ଟାର୍ଟ କର୍ମା ଜଲ୍ଦି ଜଲ୍ଦି ଟିକେ। ଆଉ ଭିଡ଼ିଓକେ ମୁଇଁ ରଖୁଛେଁ, ଦେଖା ହେମା ନେକ୍ସଟ ଭିଡ଼ିଓକେ। ଯଦି ଭିଡ଼ିଓ ଟିକେ ଭଲ୍ ଲାଗଲା ତ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ, ସପୋର୍ଟ ବି ଟିକେ କରବେ। ଜୁହାର, ଜୟ ମା ସମଲେଇ।